ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟାର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ 6:30 ଉପରକେ ହେଇଗଲାନ, 7 ବାଜଲାନ। ଇଟା ଉଠିକରି ସବୁ କାମ୍ ଧାମ୍ ସାରିକରି, ଗଧା ପଧା ଇଟା ସାରିକରି ଆଇଲିନ। ତ ଆଗ ଭିଡ଼ିଓ ଟିକେ ଆରମ୍ଭ କରସିଁ ବୋଇଲି ସଖାଲୁ, ଆଉ ସଖାଲୁ ମୁଇଁ କରସିଁ ଏକା ଭିଡ଼ିଓ ଆରମ୍ଭ, ତ ପଛେ କରମି ବୋଇଲେ ନି ହୁଏ, ମୁଇଁ ଗୁନ୍ଦଲେଇ ହେଇଯାଏସି। ତ ଚାଲୁନ୍, ଆଜି ହଉଛେ ଶନିବାର, ଆଉ ଯେ ଆଜି ସଖାଲ ପଢ଼ା, ଲୋପା ବାବା ବି ଇହାଦେ ସ୍କୁଲ ଯିବେ। ତ ହେଥିର ଲାଗି ଉଠସୁଁ ଏକା ଜଲ୍ଦି, ବାକି ଆଜି ଆଉ ଟିକେ ଜଲ୍ଦି ଉଠଲି। ଅଲଗା ଦିନ ବର୍ଷା ହଉଛେ ବୋଇଲେ ନିକେ ଟିକେ ଶୁଇ ଦେବାକେ ହେସି। ଆଉ ଭୁର୍ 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 କରଛେ, କପଡ଼ା ଲତା ଯେ ପୁରା ଅସ୍କଟିଆ ଲାଗିଗଲାନ ପୁରା। ଯେତେ ସଫାଟା ପିନ୍ଧ, ଜାଣା ବି ପିନ୍ଧ ନିକେ, ସେ ଉଦା ଉଦା ଲାଗୁଛେ, ଆଉ ଶୁଖବାର୍ ନି ବୋଇଲେ ନିକେ ପୁରା ଅସ୍କଟିଆ ଲାଗୁଛେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗ୍ବା ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଚାଲୁନ୍, ଆଜି କାଣା କାଣା ଦିନ ଯାକର ଆପଣମାନଙ୍କର ସାଙ୍ଗେ ସେୟାର କରଛେଁ, କାଣା କାଣା କରୁଛେଁ ଯେ, ତ କାଣା ଟିଫିନ୍ କର୍ମା ଆଉ କାଣା ରନ୍ଧା ବଢ଼ା କର୍ମା ଯେ ପୁରା ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ରେସିପି ମାନେ ଦେଖିପାରବେ ମୋର୍ ଭିଡ଼ିଓରେ ଏଇଟା। ତ ଅଲଗା ଭିଡ଼ିଓ ମାନେ ତ ଆପଣମାନେ କିଏ ପସନ୍ଦ ନି କରବା, ତ ସେଥିର ଲାଗି ଏଇଟା ରେସିପି ଟିକେ ଟିକେ ଦେମି। କାଁ ହେଲା ଯେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବନ୍ଦ କର୍ମି ବୋଇଲେ ନିକେ, ଯେନ୍‌ଟା ହଉ ଗୁଟେ ଗୁଟେ ଦେଇତେ ଯିମି, ଛୋଟ୍ ଛୋଟ୍‌ଟା। ଯଦି ପସନ୍ଦ ଆଏବା ବୋଇଲେ ତ ଦେଖବେ, କମେଣ୍ଟ ବି କରବେ, କେନ୍‌ଟା ଭଲ୍ ଲାଗୁଛେ ନି ଲାଗୁଛେ। ତ କେନ୍ତା ଭିଡ଼ିଓ ଦେଲେ ଭଲ୍ ଲାଗ୍ବା ସେଟା କମ୍ ସେ କମ୍ କମେଣ୍ଟ କରିକି ତ କହିତେ। ତ କିଛି ବି କମେଣ୍ଟ ବି ନି ଦେବାର୍। ତ ଚାଲୁନ୍ ରହୁନ୍, କଣ୍ଟିନ୍ୟୁ କରୁନ୍ ଭିଡ଼ିଓରେ। ତ ଏଇଟା ଆସିଲିନ, ଏଇଟା ଚାହା ବନେଇଦେଲିନ, ଲୋପା ବାପାକେ ଦେଲିନି, ସେ ବ୍ରଶ୍ କରୁଥିଲେ। ଆଉ ତାକର୍ ଲାଗି ଟିଫିନ୍ କାଣା କରମି ବୋଇଲେ ନିକେ, ତ ଏଇଟା ରୁଟି ଅଛେ ରାତିରଟା, ତ ଇହାଦେ ସେ ଖାଇବେ ଏଇଟା। ଆଉ ଏଇଟା ଆଲୁ ଭଜା ବସେଇ ଦେଇଛେଁ, ଆଉ ଆଲୁ ଭଜା ଆଉ ରୁଟି ଦେଇଦେମି, ଖାଇକରି ଯିବେ। ଆଉ ଇହାଦେ ଖାଲି ପେଟେ ନି, ଖାଲି ପେଟେ ନି ଉଠିକରି ଚାହା ଟିକେ ଯଦି ପିଇବେ ବୋଇଲେ ଲାଲି ଚା ଏକା ପିଇସୁଁ। ତ ସାଙ୍ଗେ ସାଙ୍ଗେ ଗୁରସ୍ ପାନି ପିଉଁ ସକାଲୁ, ଏସିଡ୍ ହେଇଯାଏସି। ତ ଏଇଟା ଢାପି ଦେଲେ ସିଝିଯିବା, ବସା ହେଇକରି ସିମ୍ କରିଦେଇଛେଁ। ରୁଟି ଦୁଇଟା ବେଲେମି। ତ ଆଜି ବର୍ଷା ହଉଛେ ବହୁତଟେ। ଇଟା ବିରି ବୁତୁରେଇ ଦେଇଥିଲୁ, ବାଟି କରି ରଖିଦେଇଥିଲି। ଆଉ ଯେ ନି ଲାଇନ୍ ନାଇନ ବୋଲେ ଇଟା ଶିଲେ ବାଟଲି। ଏଥିରେ ଇଟା ଭାଜି ଶାଗ୍ ଟିକେ ଦେଇଛେଁ, ଆଉ ଇଟା ଉଇଲ୍, ଆଉ ଇଟା ଚନା। ଚନାରେ ତ ଅଦା, ଲେସୁନ୍ ସବୁ ଦେଇଥିଲି, ସବୁକେ ମିଶେଇ ଦେମା। ତ ଏଥି ନୁନ୍ ଟିକେ ଦେଇଦେମା, ଆଉ ଯେ ନି ଜିରା ଟିକେ ଦେମା, ଆଉ ସବୁକେ ମିଶାମା। ଆଉ ଟିକେ ନୁନ୍ ଦେଇଛେଁ, ଆଉ ମିଶେଇ କରି ଇଟା ବରା କର୍ମା ଆଜି, ମିକ୍ସ ବରା କର୍ମା। ଆଉ ଦେଖୁନ୍, ଏନ୍ତା କରି ମିକ୍ସ ବରା କରବେ, ବହୁତ ଟେଷ୍ଟି ଲାଗ୍ସି ପୁରା। ତେଲ୍ ଗରମ ହେଇଗଲାନ, ଇହାଦେ ବରା ମାନକୁ ପକେଇଦେମା। ତ ବେଶୀ ବଡ଼ ବଡ଼ ନି କରେ, ଟିକେ ଛୋଟ ଛୋଟ ସାଇଜ୍ କରମି। ତ ବରା ଆମର ଏଇଟା ହେଇଗଲାନ। ଦେଖୁନ୍, କେନ୍ତା ବଢ଼ିଆ ହେଇଛେ ଆମର ମିକ୍ସ ବରା ଆଜିକା। ତ ଏଟା ବରାବୁରି କରି ସାରଲୁ, ସବକୁ ସମସ୍ତଙ୍କୁ ଖାଇବାକେ ଦେଲୁ। ବହୁତଟେ ପୁରା ବର୍ଷା ହଉଛେ, ଦେଖୁନ୍, ପୁରା ଲାଇନ୍ ଯେ 2 ଦିନ ହେଲାନ ନାଇନ। ତ ଦେଇ ସାରଲା ପରେ ଏଇଟା ନାନୀ ମୁଇଁ କରି ଖାଉଛୁଁ। ଆଉ ଇନ ନିକେ ଚୁଲି ଏଟା ଜଲେଇ ଦେଇଛୁଁ, ଯେନ୍ଟା କି ସକାଲୁ ହେଲାନ ଜଲେଇଛୁଁ, ପହଁଟେ ପହଁଟେ କରି ଉଠା ଚୁଲିରେ। ତ ଲାଇନ୍ ନି ଥିଲେ ଭାତ୍ କାଏଁ ଥିଲା, ଫେର୍ ଲୋକ୍ ମାନେ ଖାଉଛନ୍, ଯେହେତୁ ବିହିଡ଼ା ହଉଛେ, ତ ସେଥିର ଲାଗି ଏଇଟା ତ ବର୍ଷା ହଉଛେ ବୋଇଲେ ବିହିଡ଼ା ଠିକ୍ ପାଗ୍ ହେଇଛେ ବୋଇଲେ ଏଇଟା ଚୁଇଲ୍ ଧରି କରି ଖାଇ ସାରଲୁ। ଆର୍ ଏଇଟା ଫେର୍ ବସଲୁ ନିଆଁ ନୁଇଁ ଭଲ୍ କରି ଜାଲି କରି ଭାତଟା ହେଇଯିବା, ତାପରେ ପଛେ ତୁନ୍ ଶାଗ୍ ତ ଗ୍ୟାସ୍ରେ ବି ରାନ୍ଧି ହେବାନ। ପିଠା। ସେଥର ଇନ ପଢିଥିଲି ସର୍ଦି ଥିଲା ଯେ। ସାରୁ ପତର ତୁଲମା, ଆଜି ଆପଣମାନଙ୍କୁ ସାରୁ ପତର ଗୋଟେ ବଢ଼ିଆ ରେସିପି ଦେବି। ତ ଏଇଟା ଶ୍ରାବଣ ମାସ ଚଲୁଛେ, ତ କିଛି ତ ମାଛ ମାଂସ କେହି ବି ନି ଖାଉଥିବେ, ଯେନ୍ ମାନେ ମାନୁଥିବେ। ତ ସାରୁ ପତର ଏନ୍ତା କରି ରେସିପି ବନାବେ, ପୁରା ମାଛ ତୁନ୍ ବି ପୁରା ଭୁଲି ଯିବେ। ତ ସାରୁ ପତର ତୁଲି ଆନଲିନ, ଏଇଟା ତାର ପଟକେ ବାହାର କରିଦେମା। ଏଇଟା ଧୁଇ ଦେଇଛେଁ ବି ସଫା କରି। ତ ଏଥିରେ ନି ଚନା ବାଟଲାଟା ଦେମା, ଯେନ୍ କି ଅଦା, ଲେସୁନ୍ ଆରୁ କଞ୍ଚା ମିର୍ଚା ବାଟିଥିଲି। ଏଥିରେ ନୁନ୍ ଟିକେ ଦେମା, ସେ ତ ରାନ୍ଧଲା ବେଲକେ ନୁନ୍ ଦେମା। ହଳଦୀ ଟିକେ ବି ଦେମା, ଚାମଚେ ଦେମା ହଳଦୀ। ଆର୍ ଯେ ମିଶେଇ ଦେମା ସବୁକେ। ତ ଏଥିରେ ଆମେ ସବୁ ଲେପ୍ ଦେଇଦେମା ଏନ୍ତା କରି ଚନାକେ। ମୁଇଁ ପାଏନ୍ ବେଶୀ ନି କରି, ଚନାଟା ଯେହେତୁ। ତ ଆପଣମାନେ ବେସନ ଘୋଲ୍ ଦେଇକରି ସମସ୍ତେ ବନେଇଥିବେ, ବାକି ଚନାରେ ଯେ ଯେ ନି ବନେଇଥିବେ ବୋଲେ ନି ଏନ୍ତା କରି ବନାବେ। ବହୁତ ଟେଷ୍ଟି ଲାଗ୍ସି ଚନା ଦାଲରେ ସାରୁ ପତରର କମ୍ବିନେସନ୍। ତ ହେଟା ପୁରେ ଦେଇଦେଲିନ, ଏଥିରେ ଆଉ ଗୁଟେ ପତର ଦେମା, ଆର୍ ତାର୍ ଉପରେ ବି ସେମ୍ ଏନ୍ତା କରି ଦେଇଦେମା। ତ ଇଟା ମୁଇଁ ଦୁଇଟା ପତରକେ ଏକା କରବି, ଇଟା ବହୁତ କାଫି ହେଇଯିବା ହେ। ତ ଏନ୍ତା କରି ମୁଡ଼ି ଦେମା ସବୁଆଡ଼ୁ। ଦେଖୁନ୍, ମୁଇଁ ପିଠଉ ପୁରା ଏନ୍ତା କରି ସବୁଆଡ଼େ ପୁରା ସରସରା କରି ଦେଇ ଦଉଛେଁ। ତ ଇଟା ମୁଡ଼ି ଦେଲିନ, ତାପରେ ମୁଇଁ ତାୱା ବସେଇ ଦେଇଛେଁ ତେଲ୍, ଇଥିର୍ ଉପରେ ବି ଇଟା ଦେଇଦେମା ସବୁକେ। ତେଲ୍ ଗରମ୍ କରିଦେଇଛେଁ, ଇଟାକେ ବସେଇ କରି ଭାଜି ଦେମା, ପୁରା ସିମ୍ରେ ଭାଜମା ଇଟା। ତ ଇହାଦେ ଉଲ୍ଟେଇ ଦେମା। ଦେଖୁନ୍, ତେଲ୍ ଛିଟକି ଛୁଟି ଏମିତି ଉଦା ହେଇଛି। ତ ଇଟା ସାଇଡ୍କେ ଦେଇଦେମା, ତେଲ୍କେ ଟିକେ ଏନ୍ତା ଏନ୍ତା କରିଦେମା ବୋଲେ ଇଟା ଭାଜି ହେବା। ତ ମୁଇଁ ନିକେ ଭଜାକେ ଢାପି ଦେଇଥିଲି, ପୁରା ଭିତର ବି ସିଝବା ବୋଲିକରି। ଆଉ ଇଟା ଭଜା ବି ଆମର୍ ହେଇଗଲାନ, ପୁରା ସିମ୍ ସିମ୍ରେ ଭାଜଲେ ଦେଖୁନ୍ କେତେ ସୁନ୍ଦର ହେଇକରି ହେଇଛେ। ତ ଇଟାକେ ନିକେ କାଢ଼ିଦେମା ଥଣ୍ଡା ହେବାର୍ ଲାଗି। ତ ଇଟା ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ କଢ଼େଇଟା ବସେଇଦେଲିନ, ଗରମ ହେଲାନ, ତେଲ୍ ଦେଇଦେମା। ତ ଏଥିରେ ଦେଇଦେମା ଜିରା ଫୁଟବା। ତ ଏଥି ନିକେ ବଡ଼ ବଡ଼ ପାତଲଘଣ୍ଟା ତିନିଟା ଦେମା, ମସଲା ବାଟିଛେଁ ଇଟା ଧନିଆ ପତ୍ର, କଞ୍ଚା ମିର୍ଚା, ଉଇଲ୍। ତ ଇଟାକେ ଭାଜମା ଇହାଦେ ଉଇଲ୍କେ। ତ ଉଇଲ୍ ଭାଜି ହେଇଗଲାନ ଲାଲ କରି, ତାପରେ ଦେଇଦେମା ମସଲା। ମସଲା ଭାଜି ହେଇଗଲାନ, ଇହାଦେ ଦେଇଦେମା ମିର୍ଚା ଗୁଣ୍ଡ, ହଲ୍ଦି ଦେମା, ଭାଜମା ଟିକେ। ତାପରେ ଏଥିରେ ଦେଇଦେମା ପାତଲଘଣ୍ଟା। ତ ମୋର୍ ମସଲା ନି ହେଟା ବାଟଲାଟା, ସବୁ ଅଦା, ଲେସୁନ୍, ଉଇଲ୍ ସବୁ ବାଟଲାଟା ଦେଲାଟା ହେଟା ଦେଇଛେଁ। ତ ପାତଲଘଣ୍ଟା ଦେଇଛେଁ, ସିଝବା, ଢାପି ଦେମା ଟିକେ। ତ ଆମର୍ ପାତଲଘଣ୍ଟା ମସଲା ସବୁ ଭାଜି ହେଇଗଲାନ, ତେଲ୍ ଛାଡ଼ଲାନ। ଆଉ ଏଥିରେ, ତାମାନେ ଆମେ ସାରୁ ପତର୍ ଦେଇଛୁଁ ବୋଲି ନି ବେଶୀ ଟିକେ ପାତଲଘଣ୍ଟା ଦିଆ ପଡ଼ିଛେ। ଆଉ ତାପରେ ଏଥିରେ ନି ପାଏନ୍ ଦେଇଦେମା, ଟିକେ ଝୋଲ୍ କର୍ମା, ଯେହେତୁ ହେଟା ସୋକ୍ କରସି କି ନି, ବେଲେ ସେଥିର ଲାଗି ଟିକେ ଝୋଲ୍ ରଖମା। ତାପରେ ଏଥିରେ ନି ନୁନ୍ ଦେଇଦେମା। ତ ଏଥି ଆଉ ଟିକେ ପାଏନ୍ ଦେମା ଆର୍ ଫୁଟବାକେ ଏଟାକେ ଛାଡ଼ିଦେମା। ଆମର୍ ସାରୁ ପତର୍ ଥଣ୍ଡା ହେଇଗଲାନ, କାଟମା ପିସ୍ ପିସ୍ କରି। ଆଉ ଥଣ୍ଡା ହେଇକରି କାଟଲେ ନି ବହୁତ ବଢ଼ିଆ ପିସ୍ ହେସି, ନାଇଁ ଫାଟେ। ଦେଖୁନ୍, ଭିତର ବି ବଢ଼ିଆ ହେଇ ସିଝି ଯାଇଛେ। ଆଉ ଚନା ଦାଲ୍ ଦେଇକରି କଲାଟା ନି ତାର୍ ବାସ୍ନା ବହୁତ ବଢ଼ିଆ ଆସୁଛେ ପୁରା। ତ ଦେଖୁନ୍, ବଢ଼ିଆ ହେଇକରି ହେଇଛେ। ଏଟା ପୁର୍ ପୁର୍ ହେଇକରି ହେଇସି। ଯଦି ପତର୍ ନି ଯେତେ ପୁର୍ ଦେବେ ନି, ଏଟା ସେତେ ପୁର୍ ରୋଲ୍ ହେସି। ତ ଦେଖୁନ୍, ଆମର୍ ମସଲା ପାଏନ୍ ଫୁଟି ଗଲାନ। ତାପରେ ଲଗେଇଦେମା ସବୁ ଆମର୍ ସାରୁ ପତର୍କେ, ଆଉ ଟିକେ ଫୁଟବାକେ ଛାଡ଼ିଦେମା। ଦେଖୁନ୍, ଫୁଟି ଫୁଟି ପୁରା ପାଏନ୍ ପୁରା ଶୁଖ୍ ହେଇଗଲାନ, ଟିକେ ତାମାନେ ଶୁଖଲା ଲାଖେନ୍ ହେଇଗଲାନ। ତ ଇଟା ହେଇଗଲାନ, ରେଡ଼ି ହେଇଗଲାନ ଆମର୍ ଯେନ୍ଟା କି ସାରୁ ପତର୍ ମାସ୍ତୁନ୍ ଯେନ୍ ବୋଲସନ୍। ତ କେନ୍ତା ଲାଗଲା ଯେ ମତେ କମେଣ୍ଟ କରିକରି କହେବେ। ଆଉ ଏନ୍ତା କରି ବନେଇ କରି ବି ଖାଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି ପୁରା, ପୁରା ଏତେ ଟେଷ୍ଟି ଲାଗ୍ସି ନି କନ୍, ମତେ ତ ବହୁତ ସୌକି ଲାଗ୍ସି। ତ କମେଣ୍ଟ କରିବେ ଆର୍ କହେବେ କେନ୍ତା ଲାଗଲା ଯେ।